ଆଜ୍ଞା ଜୁହାର, ଏସ୍ପି କ୍ରିଏସନ୍ର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ଯେନ୍ମାନେ ହୋମ୍ ଘରକେ ଭିଜିଟ୍ କରିକି ବି ପ୍ରଡ଼କ୍ଟ ଦେଖିକି ନେବାର୍ ଲାଗି ଚାହୁଁଛନ୍, ସେମାନେ ଘରକେ ବି ଆସିପାରବେ। ଆମର ଷ୍ଟୋରଟା ଅଛେ ପୋଖରୀପୁଟ, ଭୁବନେଶ୍ୱର ପୋଖରୀପୁଟରେ ଅଛେ। ଆଉ ଯେନ୍ମାନେ ବି ମତେ ପଚରଉଛନ୍, ଆପଣ ସମ୍ବଲପୁରୀ କହୁଛନ୍, ଭୁବନେଶ୍ୱରରେ ଅଛେ ବୋଲିକିରି କହୁଛନ୍, କେନ୍ତା ବୋଲିକରି? ସମ୍ବଲପୁରୀ ମୋର୍ ଲାଙ୍ଗୁଏଜ୍ ଏ, ମୋର୍ ଯେନ୍ଟା ମୋର୍ ମା ଘରେ ସମ୍ବଲପୁର, ବଲାଙ୍ଗୀର ମୋର୍ ମା ଘରେ, ମୁଇଁ ସମ୍ବଲପୁରୀ ହିଁ କହେସି। ଷ୍ଟୋରଟା ମୋର୍ ପୋଖରୀପୁଟ ଭୁବନେଶ୍ୱରରେ ଅଛେ। ତ ଏଇଟା ଦେଖୁନ୍, ଗୋଟେ ଗାଉନ୍ ଦେଖେ। ଆଚ୍ଛା, ଆଉ ଗ୍ରୁପ୍ ଲିଙ୍କଟା ଦିଆହେଇଛେ, ଯେନ୍ମାନେ ବି ଜଏନ୍ କରବାର୍ ଲାଗି ଚାହୁଁଛନ୍, ଆରାମସେ ଜଏନ୍ କରିକିରି, ଲିଙ୍କ ବି ଗ୍ରୁପ୍ରେ ସେୟାର କରାହେସି, ପ୍ଲସ୍ ଫଟୋଜ୍ ଗୁଡ଼ାକ ବି ଗ୍ରୁପ୍ରେ ସେୟାର କରାହେସି, ଭଲସେ ଦେଖିବେ। ଆଉ ଭିଡ଼ିଓରେ ବି କ୍ଲିୟର୍ ଆମେ ଦେଖାବାର୍ ଲାଗି ଚେଷ୍ଟା କରୁଛୁ। ଦେଖୁନ୍, ଏଇଟା ଆପଣଙ୍କର ଗାଉନଟା, 3/4 ସ୍ଲିଭ୍ ଅଛେ। ଇ ଗାଉନର ହାତ, ଦୁଇ ହାତ, ଆଖ୍, ଉପର ପାର୍ଟଟା ପୁରା ପିଓର ସମ୍ବଲପୁରୀରେ ଅଛେ। ଆଖ୍, ପଛ୍ ଆଉ ତଲଟା, ତଲ ଘେରଟା ବୁଟି କପଡ଼ାରେ ପାଇବେ। ଆର୍ ଫ୍ରଣ୍ଟର ଘେରରେ ଇଟା ଦେଖୁନ୍, ଫ୍ରଣ୍ଟର ଘେରରେ ପୁରା ସେ ଉପରଟା ଏକା ଇନ ଏନ୍ତା ଦିଆ ହେଇଛେ। ବ୍ୟାକ୍ ସାଇଡ୍ରେ ନାଇଁ ଦିଆ ହେଇନି, ଇଟା ଖାଲି ଫ୍ରଣ୍ଟ ସାଇଡ୍ରେ ଦିଆ ହେଇଛେ। ଆଉ ଘେର ଦେଖୁନ୍, ଆପଣଙ୍କର ମାର୍କେଟରେ ଯେନ୍ ଘେର ମିଲସି ଆର୍ ଇ ଘେରକେ ଟିକେ କମ୍ପେୟାର କରିକି ଦେଖିବେ, ପ୍ଲସ୍ ତାର୍ ସାଙ୍ଗେ ଆମର୍ କାମ ଯେନ୍ତା ଷ୍ଟିଚିଂର ଫିନିସିଂ ଅଛେ, ସେଟାକେ ବି ଟିକେ କମ୍ପେୟାର କରିକି ଦେଖିବେ, ଦେନ୍ ପ୍ରାଇସଟାକେ କମ୍ପେୟାର କରବେ। ଏଟା ଦେଖୁନ୍, ଏଟା ହେଲା ଗାଉନ୍। ଏଟାକେ ଆପଣ, ଇତାର ସବୁ ସାଇଜ୍ ଆପଣକେ ମିଲିଯିବା। ଯାହାକେ ଦରକାର ମତେ ସ୍କ୍ରିନସଟ୍ ନେଇକି ପଠେଇଦେବେ, ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ ସେନ୍କେ। ହଁ, ଆଉ ପୁରୁଣା କିଛି କଷ୍ଟମରକେ ମୁଁ କହେବାର୍ ଲାଗି ଚାହୁଁଛେ, ଯେନ୍ଟା ପୁରୁଣା ନମ୍ବର ଭିଡ଼ିଓରେ ଦିଆହେଇଥିଲା, ସେମାନେ ଏବେ ବି କଣ୍ଟାକ୍ଟ କରୁଛନ୍। ଆପଣମାନେ ନୂଆ ନମ୍ବରକେ କଣ୍ଟାକ୍ଟ କରୁନ୍, ନୂଆ ନମ୍ବରକେ କଣ୍ଟାକ୍ଟ କରୁନ୍। ସେଇ ମୁଇଁ ହିଁ ଦୁଇ ନମ୍ବରକେ ହ୍ୟାଣ୍ଡେଲ୍ କରସି, ତ ନୂଆ ନମ୍ବରକେ କଣ୍ଟାକ୍ଟ କରୁନ୍ ଆପଣମାନେ ବି। ଏଟା ଗୋଟେ ଦେଖୁନ୍, ଦେଖୁନ୍ ନେକ୍, ପୁରା ଟପ୍ ପାର୍ଟର ଡିଜାଇନଟା ଦେଖୁନ୍ ଇଟା। ଇତାର ଫଟୋ ମାନେ ମୁଇଁ ସବୁ ଦେଇପାରମି। ଇଟା କିଛି ନେକ୍ରେ ଆଉ କିଛି ଡିଜାଇନ ନାଇନ, ଜଷ୍ଟ ଭି ନେକ୍ ଅଛେ, ଆଉ କିଛି ବି ନାଇନ ଇତାର, ସିମ୍ପଲ୍ ଭି ନେକ୍ ଅଛେ ଇତାର। ହାତ ଦେଖୁନ୍, ହାତ ବି ଗାରରେ ଅଛେ। ଆଉ ବର୍ଡର ଦିଆହେଇଛେ। ଏଇଟା ଦେଖୁନ୍, ହାତ ବି ଦେଖି ଦଉନ୍ ଭଲସେ। ଆଉ ରହେଲା ଇତାର ଘେର ଯେନ୍ଟା, ଇତାର ଘେର ବି ସେମ୍ ପାଇବେ, ପୁରା ବଡ଼ ଘେର ଅଛେ। ଇଟା ଆପଣକେ ଫୁଲି 3 ମିଟର, 3, 3.5 ମିଟର ଘେର ମିଲିଯିବା। ତାର ସାଙ୍ଗେ ଆଉ ଗୁଟେ ଜିନିଷ୍, ଯେନ୍ଟା ଆପଣକେ ମାର୍କେଟ କୁର୍ତ୍ତି ମାନକେ ନାଇଁ ମିଲି, ଇ ଫିନିସିଂଟା। ଇ ଘେର ଯେନ ଜଏଣ୍ଟ ହେଇଛେ, ସେମାନେ ଡବଲ ଡବଲ କପଡ଼ା ଦେଇଥିସନ୍, କିନ୍ତୁ ଆପଣକେ ଇ ଜାଗାର କପଡ଼ା ମାନେ ବାହାରି ଯାଇଥିସି, ଯେନ୍ଟା କି ମାନେ ଧୁଇ ତେଲ୍ ଯିବେ ବେଲେ ଇଟା ଲମ୍ବି ତେଲ୍ ସେଟା ତାର୍ ମାନେ ଦିଶି ଯାଏସି ବି, ଧୁଇଲା ପରେ ଦିଶି ବି ଯାଏସି ବାହାରକେ ବାହାରିକିନା। ଆମର୍ ହେନ୍ତା ନାଇଁ, ପୁରା ପ୍ରପର ଫିନିସିଂରେ କାମ୍ ହେଇଛେ। ଦେଖୁନ୍, ଲାଇନିଂ ବି ପୁରା ଭଲ୍ ଲାଇନିଂ ଯେନ୍ଟା ସେଟା ଦିଆହେଇଛେ। ଲାଇନିଂ ବି କିଛି ମାନେ ମିକ୍ସ ବାଲା ନାଇଁ, ସେ ପୁରା ପିଓର କଟନଟା। ଇଟା ଇତାର ନା ଆଗ୍ ପଛ୍ ବୋଥ୍ ସାଇଡ୍ରେ ଇ ଘେର ଦିଆହେଇଛେ। ଇ ହାତୀରେ ଇଟା ଘେରଟା, ତଲେ ବର୍ଡରଟା ଆଗ୍ ପଛ୍ ବୋଥ୍ ସାଇଡ୍ରେ ଦିଆହେଇଛେ। ଆଉ ପଛ୍ ସାଇଡ୍ରେ ବି ଦେଖ, ଇଟା ଆଗ୍ ସାଇଡ୍ ତ ଦେଖିଲେ, ପଛ୍ ସାଇଡ୍ର ଉପର ପାର୍ଟଟା ଦେଖୁନ୍। ଇଟା ହଉଛେ ପଛ୍ ସାଇଡ୍ର ଉପର ପାର୍ଟଟା। ଦେଖୁନ୍, ଭି ଷ୍ଟାଇଲରେ କରାହେଇଛେ, ମାନେ ଲାଇନ୍ ଗୁଡ଼ାକ ଭି ଷ୍ଟାଇଲରେ ପଡ଼ିଛେ। ପ୍ରାଇସ୍ ମାନେ ତ ମୁଇଁ ଯେନ୍ତା କହୁଥିନି କିଛି ନାଇଁ କୁହାବାର୍, ଯାହାକେ ଯାହା ଦରକାର ସ୍କ୍ରିନସଟ୍ ନେଇକି ମତେ କହେବେ, ମୁଇଁ ପ୍ରାଇସ୍ ବି ଆପଣକେ କହିଦେମି। ଆଉ ଆମର ଅପ୍ ଟୁ 44 ଯେନ୍ଟା ବି ସେମ୍ ପ୍ରାଇସ୍ ଥିସି, 44 ଉପରକେ ହେଲେ ଆମର ପ୍ରାଇସ୍ଟା ବଡ଼ ବେଶୀ ହେବା ସବୁଥିରେ। ଇଟା ଗୋଟେ ଦେଖୁନ୍, ଜ୍ୟାକେଟ୍ ଡିଜାଇନରେ କରାହେଇଛେ। ଇଟା ଦେଖୁନ୍ ଜ୍ୟାକେଟ୍। ଇଟା ପଫ୍ ସ୍ଲିଭ୍ ଅଛେ। ଯିଏ ଚାହେଁବେ ନା, ଜ୍ୟାକେଟ୍ ଡିଟାଚେବୁଲ୍ ଏ, ମାନେ ଆପଣ ଇଟାକେ ପୁରା ଅଲଗା ବି କରିପାରବେ, ଓନ୍ଲି ଗାଉନ୍ ଇଟାକେ ବି ପ୍ରିଫର କରିପାରବେ। ଯେ ଯଦି ବେଲ୍ଟ ପିନ୍ଧିକିରି ସିମ୍ପଲ୍ ଗାଉନ୍ ପିନ୍ଧବାର୍ ଲାଗି ଚାହୁଁଛନ୍ ବି, ଆପଣକେ ବହୁତ ହି ଗର୍ଜିୟସ୍ ଲାଗ୍ବା। ଭି ନେକ୍ ଅଛେ, ପଫ୍ ସ୍ଲିଭ୍ ଦିଆହେଇଛେ। କିଛି ନି, ଇଟା ବି ଯଦି କିଏ ନେବାର୍ ଲାଗି ଚାହେଁବେ ବେଲେ ବି ଆରାମସେ ନେଇପାରବେ। ଜ୍ୟାକେଟ୍ ସାଙ୍ଗେ ନେବାର୍ କମ୍ପଲସରି ନାଇଁ ସେ। ଇଟା ଦେଖୁନ୍, ପଫ୍ ସ୍ଲିଭ୍ ଅଛେ, ସେଇ ଲମ୍ବା ଘେର ବାଲା ଗାଉନ୍ ଆପଣକେ ମିଲବା। ଜ୍ୟାକେଟ୍ଟା ଇତାର ସାଙ୍ଗେ କମ୍ବାଇନ୍ କରାହେଇଛେ, କେନ୍ତି ଗୋଟେ କମ୍ବିନେସନଟା ଭଲ୍ ଲାଗୁଛେ ବୋଲିକିରି ଜ୍ୟାକେଟ୍ଟାକେ ଇତାର ସାଙ୍ଗେ କମ୍ବାଇନ୍ କରାହେଇଛେ। ଦେଖୁନ୍ ଜ୍ୟାକେଟ୍ଟା। ଆଗ୍ ପଛ୍ ଦୁଇଟା ସମ୍ବଲପୁରୀ କପଡ଼ାରେ କରାହେଇଛେ ଯୋଉ ଜ୍ୟାକେଟଟା। ତାର ପ୍ରାଇସ୍ ବି ମତେ ପଚରାବେ, ମୁଇଁ ଆପଣକେ କହିଦେମି ତାର ପ୍ରାଇସ୍ଟା। ଜ୍ୟାକେଟଟା ତ ସ୍ଲିଭଲେସ୍ ଅଛେ ଦେଖିଲେ। ତାପରେ ଦେଖୁନ୍, ଷ୍ଟ୍ରେଟ୍ କୁର୍ତ୍ତି, ଏ ତିନିଟା ଗାଉନ୍ ନ ଅଛେ, କାମ ଚାଲିଛେ ଗାଉନ୍ ଉପରେ ବି। ଯେହେତୁ ଆମର୍ ମାନେ ବେଶୀ ଲେଭେଲରେ ମ୍ୟାନୁଫ୍ୟାକ୍ଚର ନାଇଁ ହୁଏ, ଆମେ ଟିକେ ଫିନିସିଂକେ ବେଶୀ ଧ୍ୟାନ ଦେଇକରି କାମ କରସୁଁ, ତ ଆମର୍ ପ୍ରଡକ୍ସନ୍ ବି କାଫି କମ୍ ହେସି। ଯେ ଦେଖୁନ୍, ଆଗ୍ ପଛ୍ ସେମ୍ କପଡ଼ାରେ ଅଛେ, ହାତଟା ଖାଲି ଅଲଗା କପଡ଼ାରେ ଅଛେ। ଏଇଟା କଷ୍ଟମାଇଜ୍ ଅର୍ଡର ହେ। ଇଏ ମ୍ୟାଡ଼ାମ୍ କହିଥିଲେ ପୁରା ଏଇଟା ରାଉଣ୍ଡ ନେକ୍ କରିଦେବେ ବୋଲି କହିଥିଲେ। ରାଉଣ୍ଡ ନେକ୍ରେ ପ୍ରୋବ୍ଲେମ୍ କାଣା ହେସି ଆପଣମାନକେ, ଫ୍ରଣ୍ଟ ଆଉ ବ୍ୟାକ୍ ଯେତେବେଲେ ରାଉଣ୍ଡ ନେକ୍ ପୁରା ଦୁଇଟା ଯାକର ହେଇଯାଏସି ନା, ଲୋକ୍ କନଫ୍ୟୁଜ୍ ହେଇଯାଏସନ୍ ପିନ୍ଧମୁ କେନ୍ ଆଡ଼ୁ ବୋଲିକରି। କାଏଁଯେ ଫ୍ରଣ୍ଟର କଟିଂ ଆଉ ବ୍ୟାକ୍ର କଟିଂ ପୁରା ଅଲଗା, ଲେଡ଼ିଜ୍ ମାନଙ୍କର ହଉ କି ଜେଣ୍ଟସ୍ ମାନଙ୍କର ହଉ। ଏଇଟା ଦେଖୁନ୍, ଆମେ ସେଥିକେ ବ୍ୟାକ୍ରେ ଜାନି ପାରବେ ବୋଲିକରି ଗୋଟେ ଛୋଟ କଟ୍ ଗୋଟେ ଦେଇ ଦେଇଛୁଁ। ଇନ ସାଇଜ୍ର ବି ଟ୍ୟାଗ୍ ଦିଆ ହେସି, ବଟ୍ ସେଟା ଟିକେ ଇଚିଂ ହେସି, ତ ସେଟା ନାଇଁ ଦିଆ ହେବାର୍। ଆମେ ଏନ୍ତା ଜଷ୍ଟ କପଡ଼ାରେ ଟିକେ ଦେଇଛୁଁ, ଯେନ୍ଟାକି ଆପଣକେ ଭିତରକେ ବି ରହିଯିବା, ପ୍ଲସ୍ ଆପଣ ଆରାମରେ ଜାନି ପାରବେ ଏଇଟା ବ୍ୟାକ୍ ସାଇଡ୍ ବୋଲିକରି। ଦେଖୁନ୍। ଫ୍ରଣ୍ଟ ବ୍ୟାକ୍ ବୋଥ୍ ଅଛେ, ସ୍ଲିଭ୍ ଖାଲି ପ୍ଲେନ୍ ଅଛେ। ଆପଣଙ୍କୁ ଯଦି ଏଇଟା ଖାଲି ଫ୍ରଣ୍ଟ ସାଇଡ୍ ଦରକାର ବି, ଆରାମସେ କହିପାରବେ, ଆମେ କଷ୍ଟମାଇଜ୍ କରିକି ଦେଇଦେମୁ। ନେକ୍ସଟ ଗୋଟେ ଦେଖମା, ପୁରା ବୋଥରେ ଅଛେ ଏଇଟା। ଦେଖୁନ୍, ନେକ୍ ଡିଜାଇନଟା ଦେଖୁନ୍। ଇନ କଟ୍ ମାନେ ଇଏ ବାଲା ନେକ୍ ଡିଜାଇନ ଥାଇକି ତାର ବାହାରେ ପୁଣି ଲେସ୍ ଫେର୍ ଲାଗିଛେ। ମାନେ ଭିଡିଓରେ କେନ୍ତା ଦେଖାଯାଉଛି କହି ନାଇଁ ପାରେ, ବହୁତ ଫ୍ଲାସି ଲାଗୁଥିବା ବୋଧେ ଭିଡିଓରେ, ବହୁତ ମାନେ ଚଟକିଲା ଲାଗୁଥିବା, ବଟ୍ ନା ବହୁତ ହି ସୋବର ଅଛେ ଡ୍ରେସଟା। ଦେଖୁନ୍, ହାତେ ବି ଲେସ୍ ଦିଆ ହେଇଛେ। ଏଇଟା ଆପଣକେ ଫ୍ରଣ୍ଟ ବ୍ୟାକ୍ ବୋଥ୍ ସାଇଡ୍ରେ ମିଲିଯିବା। ପୁରା ଟୋଟାଲ କୁର୍ତ୍ତୀଟା ଗୁଟେ ହିଁ କପଡ଼ାରେ ବନା ହେଇଛେ। ଦେଖିବେ। ନେକ୍ସଟ ଗୁଟେ ଦେଖାମି, କର୍ଡ ସେଟ୍ଟେ ଦେଖାମି। ଏଇଟା ବି ଗୁଟେ ଅର୍ଡର ହେ, କଷ୍ଟମରଙ୍କର ଅର୍ଡର। ଏତ୍କି ଭଲ୍ ଲାଗ୍ସି, ଯେନ୍ ମାନଙ୍କର ଫେଥ୍ ଆମର୍ ଉପରେ ଆସିଗଲାନ, ସେମାନେ ତାଙ୍କର୍ ହିସାବେ ହିଁ ଅର୍ଡର କରସନ୍, ତାଙ୍କର୍ ହିସାବେ ହିଁ ଷ୍ଟିଚିଂ କରାସନ୍ ଆଉ ନେଇକି ଯାଏସନ୍। ଏଇଟା ଗୁଟେ ଦେଖୁନ୍, କର୍ଡ ସେଟ୍ଟେ। ଏଇଟା ପ୍ୟାଣ୍ଟଟା। ପ୍ୟାଣ୍ଟ ଆପଣ କର୍ଡ ସେଟ୍ ନର୍ମାଲ ଦେଖୁଥିବେ, ପୁରା ରନିଂରେ ପଲେଇ ଯାଏସି, କିଛି ଆପଣକେ ତଲେ ବର୍ଡର ନାଇଁ ଦିଆ ହୁଏ। ଦେଖୁନ୍, ଏଇଟା ଆମର ତଲେ ବର୍ଡର ଦିଆ ହେଇଛେ, ସିମ୍ପଲ ଗୁଟେ କପଡ଼ାରେ କରାହେଇଛେ। ପ୍ୟାଣ୍ଟ ଦେଖଉଛେ, ସାର୍ଟ ବି ଦେଖଉଛେ। ସାର୍ଟଟା ବି ଷ୍ଟ୍ରେଟ୍ରେ ଅଛେ, ଷ୍ଟ୍ରେଟ୍ରେ ଅଛେ ଆଉ ଟିକେ ଭି ନେକ୍ ଅଛେ ଏଇଟା ଦେଖୁନ୍। ଆଉ ଇ ସେମ୍ ପ୍ୟାଣ୍ଟରେ ଯେନ୍ଟା ଦିଆ ହେଇଛେ, ଏଇଟା ହାତେ ବି ଦିଆ ହେଇଛେ। ସେମ୍ କପଡ଼ା, କିନ୍ତୁ ବର୍ଡରକେ ଟିକେ ମାନେ ଲୁକ୍କେ ଡିଫରେଣ୍ଟ କରବାର୍ ଲାଗି ଇ ଜିନିଷଟା କରାହେଇଛେ। ଏଇଟା ଦେଖୁନ୍, ଷ୍ଟ୍ରେଟ୍ ହେ, ଏଇଟା ସାର୍ଟ। ବ୍ୟାକ୍ ସାଇଡ୍ ପୁରାପୁରି ଟୋଟାଲ ଗୁଟେ କପଡ଼ାରେ ହିଁ କରାହେଇଛେ। ଏଇଟା ପ୍ୟାଣ୍ଟଟା ପାଲାଜୋ କହିଥିଲେ ତ ସେଇ ହିସାବେ କରାହେଇଛେ ପ୍ୟାଣ୍ଟଟାକେ। ଆଉ ଗୁଟେ ସାଇଡ୍ ପକେଟ୍ ଦିଆ ହେଇଛେ, ଗୁଟେ ସାଇଡ୍ ହିଁ ପକେଟ୍ ଦିଆ ହେଇଛେ। ଯେ ବୋଥ୍ ସାଇଡ୍ କହିଲେ ବୋଥ୍ ସାଇଡ୍ ବି ପକେଟ୍ ହେଇଯିବା, ଏକ୍ସଟ୍ରା ପଇସା ଆସବା ତାଙ୍କର ବି। ଆଉ ଗୁଟେ ଦେଖମା। ପ୍ରାଇସ୍ ମାନେ ମୁଇଁ ତ କିଛି ମେନସନ୍ ନାଇଁ କରବାର୍, ବଟ୍ ମତେ ସ୍କ୍ରିନସଟ୍ ନେଇକି ପଚରାବେ, ମୁଇଁ ପ୍ରାଇସ୍ ଗୁଟାକ କହିଦେମି। ଏଟା ଗୁଟେ ଦେଖୁନ୍, ବୋଥ୍ ସାଇଡ୍ରେ ଅଛେ। ଏଟା ପଫ୍ ସ୍ଲିଭ୍ ବାଲା, ପଫ୍ ତ ନାଇଁ, ଏଟା କାଁ ସ୍ଲିଭ୍ କହେସନ୍ ଯେ ମୁଇଁ ଜାନି। ଜଷ୍ଟ ଇନ ମାନେ ଇ ଜାଗାରେ ହିଁ ଆପଣକେ ଗୋଟେ କୁଞ୍ଚ ଟାଇପ୍ର ମିଲବା, ଉପରକେ ପ୍ଲେନ୍ ଅଛେ। ଏଟା ଦେଖୁନ୍, ଫ୍ରଣ୍ଟ, ବ୍ୟାକ୍, ହାତ, ଏଟା ବି କଷ୍ଟମାଇଜ୍ ହେ। ହାତ ଛୋଟ ହାତ ଅଛେ, 10 ଇଞ୍ଚ ବାଲା ସ୍ଲିଭ୍ ଅଛେ। କଷ୍ଟମାଇଜ୍ ଅର୍ଡର ମାନେ ଆପଣକେ ଯେ କାହାକେ ସୋଲ୍ଡର ଟାଇଟ୍ ହଉଛେ, କାହାକେ ମାନେ ବଡି ମେଜରମେଣ୍ଟ ଏନ୍ତା ନାଇଁ ଯେ ଜଣେ 42 ପିନ୍ଧବା ମାନେ ତାର ୱେଷ୍ଟ 40 ହେଇଥିବା ଆଉ ହିପ୍ 44 ହେଇଥିବା, ହେନ୍ତା ବିଲକୁଲ ବି ମାନେ ନାଇଁନ। ସମସ୍ତଙ୍କର ଫିଗର ଅଲଗା ଅଲଗା ଅଛି, ତ ସେଇ ହିସାବେ ଆମେ ଷ୍ଟିଚିଂ କରିକିନା ଦେସୁଁ। ଏକ୍ସଟ୍ରା ପ୍ରାଇସ୍ କଷ୍ଟମାଇଜ୍ ଲାଗି ନାଇଁ ଦେବେ, ଆମେ ଏକ୍ସଟ୍ରା ପ୍ରାଇସ୍ ନଉଛୁ ଫିନିସିଂର ଲାଗି। ଇଣ୍ଟରଲକ୍ କରିକି ଦିଆହଉଛେ, ଫିନିସିଂ ମାନେ ପ୍ରପର ଫିନିସିଂରେ ଦିଆହଉଛେ, ଭଲ୍ ଲାଇନିଂ ଦିଆହଉଛେ। ମାର୍କେଟରୁ ଡିଫରେଣ୍ଟ ପ୍ରଡକ୍ଟ ଆପଣ ସେମ୍ ଦିଶବା, କିନ୍ତୁ ପିନ୍ଧବେ ଯେନ୍ କମ୍ଫର୍ଟଟା ନା, ସେଇଟା ଡିଫରେଣ୍ଟ। ସେଥିର୍ କାଜେ ହିଁ ଏକ୍ସଟ୍ରା ପ୍ରାଇସ୍ ନିଆ ହେସି। ଏଇଟା ଦେଖୁନ୍, ଆଉ କିଛିଟା ଗାଉନ୍। ଏଇଟା ପୁରା ଏ ଲାଇନ୍ରେ ଅଛେ ଆର୍ ବୋଥ୍ ସାଇଡ୍ ପିଓର ସମ୍ବଲପୁରୀରେ ଅଛେ, ମେହେନ୍ଦି ରେଡ୍ କମ୍ବିନେସନରେ ଅଛେ। ଦେଖୁନ୍, ଏଇଟା ତାର ଘେର, ଏ ଲାଇନ୍, କିଛି କଟା ନାଇଁନ, ପୁରା ସିମ୍ପଲ ଅଛେ, ପୁରା ଏ ଲାଇନ୍ ଅଛେ, କିଛି ବି କଟା ନାଇନ। ଯାହାକି ଯଦି କିଛି ଏକ୍ସଟ୍ରା ଡିଜାଇନ ଦରକାର ବେଲେ ବି କହୁନ୍, ଇଟା କଷ୍ଟମାଇଜ ବାଲା ହେ। ଇଟା ଛୋଟ ହାତ ଅଛେ, 10 ଇଞ୍ଚର ସ୍ଲିଭ୍ ଅଛେ, ଇଟା କଷ୍ଟମାଇଜ ବାଲା ହେ। ତ ଇଟା ପୁରା ସିମ୍ପଲ ବନା ହେଇଛେ। ଇଟା ଗୁଟେ ଦେଖୁନ୍, ଇ ଗାଉନଟା ବି ଜଣଙ୍କର ଅର୍ଡର ଅଛେ ଇଟା, ସେ ନିଜେ ଫଟୋ ଦେଇକି ବନେଇ କରିଛନ୍। ଫ୍ରଣ୍ଟ ଦେଖୁନ୍, ଇଟା ବ୍ୟାକ୍ ସେମ୍ ଅଛେ। ଆଉ ତଲର ଘେରଟା ଯେନ୍ଟା ଦିଆ ହେଇଛେ, ଆଉ ପର୍ପଲ କଲର କପଡ଼ା ଆଉ ମାଛ ବର୍ଡରଟା ପଛଆଡ଼େ ବି ଦିଆ ହେଇଛେ। ଦେଖୁନ୍, ଇ ସବୁର ପ୍ରାଇସ୍ ମତେ ସ୍କ୍ରିନସଟ୍ ନେଇକି ପଚରାବେ ବୋଲେ ମୁଇଁ କହିଦେମି ଆପଣକେ। ଏଇଟା ଗୋଟେ ଦେଖୁନ୍, ବହୁତ ସିମ୍ପଲ ଅଛେ ଗାଉନଟା। ଫଟୋ ବି ଦେଇ ପାରମି, ମତେ ଫଟୋ ମାଗବେ, ମୁଇଁ ଫଟୋ ବି ଦେଇ ପାରମି। ଏଟା ପ୍ରିନ୍ସେସ୍ କଟ୍ରେ ଅଛେ, ଇନ ଏଟା ପଡ଼ିଛେ, ପ୍ଲିଟ୍ ପଡ଼ିଛେ ଆପଣଙ୍କର। ଆଉ ଏଇଟା ଫ୍ରଣ୍ଟରେ କଟ୍ ଅଛେ, ଫ୍ରଣ୍ଟରେ କଟ୍ ଅଛେ। ପଫ୍ ସ୍ଲିଭ୍ ଅଛେ, ଦେଖିନେବେ, ପଫ୍ ସ୍ଲିଭ୍ ଅଛେ ଏଇଟା। ସ୍ଲିଭ୍ ଛୋଟ ଆସବା, ପଫ୍ ସ୍ଲିଭ୍ ଅଛେ। ଫ୍ରଣ୍ଟ ପୁରା ଯେନ୍ତା ଅଛେ, ବ୍ୟାକ୍ ସାଇଡ୍ ବି ପୁରା ଏକ୍ଜାକ୍ଟ ହେନ୍ତା ହିଁ ଅଛେ, କିଛି ଅଲଗା ନାଇନ। ବ୍ୟାକ୍ ସାଇଡ୍ ବି ପ୍ରିନ୍ସେସ୍ କଟ୍ରେ ଦିଆ ହେଇଛେ। ଇଟା ଗୁଟେ ଦେଖୁନ୍, ଇଟା ତ ଭିତରେ ପୁରା କୁର୍ତ୍ତି ଅଛେ, ଆର୍ ଉପରେ ଇ ତାର ଜ୍ୟାକେଟଟା ଇଟା ଜଏଣ୍ଟ ହେଇଛେ। ଇଟା ସାଇଡ୍ କିଛି ଖୁଲା ନାଇନ, ସାଇଡ୍ ପୁରା କ୍ଲୋଜ୍ ହେଇକି ଅଛେ ସାଇଡ୍ଟା। ଆଉ ପଛ୍ ସାଇଡ୍ ଟିକେ ବ୍ୟାକ୍ ବଡ଼, ନେକ୍ଟା ବଡ଼ କରା ହେଇଛେ, ବେଶୀ ବଡ଼ ନାଇନ, ଟିକେ ବଡ଼ ଅଛେ। ଆଉ ଇଟା ଡୋରି ଲଗା ହେଇଛେ। କାଇଁ ଫ୍ରଣ୍ଟଟା ଟିକେ ଏଟା ଉପରେ ଡିଜାଇନ ଦେଖିକିରି ଫ୍ରଣ୍ଟଟାକେ ଟିକେ ଉପର କରା ହେଇଛେ, ମେ ବି କାହାକେ ଅନକମ୍ଫର୍ଟେବଲ ଲାଗବା ବୋଲିକିରି ବ୍ୟାକ୍ ସାଇଡ୍ ବଡ଼ କରିକି ଆମେ ଡୋରି ଦେଇ ଦେଇଛୁ। ଇତାର ବି ସ୍ଲିଭ୍ ଛୋଟ ଅଛେ, ଯାହାକେ ବଡ଼ ସ୍ଲିଭ୍ ଦରକାର ବି କହେବେ, ବଡ଼ ସ୍ଲିଭ୍ ବି ମିଲିଯିବା। ଯେନ୍ତା କହେବେ କଷ୍ଟମାଇଜ ହେଇଯିବା ଆରାମସେ। ଏଟା ବି ଏ ଲାଇନରେ ଅଛେ ପୁରା। ଏଇ ଦେଖୁନ୍ ବ୍ଲାକ୍, ତାର ବ୍ୟାକ୍ ସାଇଡ୍ ଦେଖୁନ୍, ବ୍ଲାକ୍ ରେଡ୍ର ବୁଟିରେ ଅଛେ। ଜ୍ୟାକେଟ ଷ୍ଟାଇଲ, ବଟ୍ ଷ୍ଟିଚିଂ ହେଇକିରି ଜ୍ୟାକେଟଟା ଅଛେ, ଅଲଗା ନାଇନ ଜ୍ୟାକେଟଟା। ଇଟା ଗୋଟେ ଦେଖୁନ୍, ଇଟା ଆପଣଙ୍କର ହେଲା ଗାଉନଟା, ଆଉ ଇଟା ତାର ଜ୍ୟାକେଟ। ଗାଉନରେ ଆପଣଙ୍କର ସ୍ଲିଭ୍ ଅଛେ, 3/4 ସ୍ଲିଭ୍ ଅଛେ। ଅଶ୍ୱିନୀର ଜ୍ୟାକେଟ, ଫ୍ରଣ୍ଟ ବ୍ୟାକ୍ ବୋଥ୍ ଅଶ୍ୱିନୀ ଦିଆ ହେଇଛେ। ଇଟା ଆପଣ ଆଡଜଷ୍ଟ କରିପାରବେ, ସେନ୍ତା ଫିତା ଦିଆ ହେଇଛେ, ଇଟା ଆଡଜଷ୍ଟ କରିପାରବେ। 3/4 ସ୍ଲିଭ୍ ଆଉ ୟେଲୋ, ବ୍ଲାକ୍ରେ ୟେଲୋ ବୁଟି ଆଉ ଧଲା ବୁଟି ପଡ଼ିଛେ, ସେଥିରେ କରାହେଇଛେ। ଆଉ ଇ ଜ୍ୟାକେଟଟା ଇଥିରେ ବି ଆପଣ ଆରାମରେ ପିନ୍ଧି ପାରବେ। ମେରୁନ୍ କଲର୍ ଯେନ୍ ମାଛ ବାଲା କପଡ଼ା ଅଛେ, ଇଥିରେ ବି ଆପଣ ଆରାମରେ ପିନ୍ଧି ପାରବେ। ଇଟାର ବି ଛୋଟ ସ୍ଲିଭ୍ କରାହେଇଛେ, ଯାହାକେ ବଡ଼ ସ୍ଲିଭ୍ ଦରକାର ବି କହେବେ, ଯାହାକେ ଫଟୋ ବି ଦରକାର କହେବେ, ଆମେ ଫଟୋ ବି ଦେଇପାରମୁ। ତ ଟୋଟାଲ ଏତ୍କି ହିଁ ରହେଲା ଭିଡ଼ିଓରେ। ଯାହାକେ ଯେନ୍ଟା ଭଲ୍ ଲାଗୁଛେ, ମତେ ସ୍କ୍ରିନସଟ୍ ଦେଇକିରି ସ୍କ୍ରିନ୍ରେ ଯେନ୍ ନମ୍ବର ଦିଆହେଇଛେ, ସେନ୍କେ ମେସେଜ୍ କରୁନ୍। ଆଉ ଯାହାକେ ଷ୍ଟୋର୍ ଭିଜିଟ୍ କରବାର ଅଛେ, ଫୋନ୍ କରୁନ୍, ତାପରେ ଆସୁନ୍। ପ୍ରଡ଼କ୍ଟ ଯଦି ଆଭେଲେବୁଲ୍ ଅଛେ ତ ଡାଇରେକ୍ଟ ନେଇପାରବେ, ନି ହେଲେ ପୁରା ପେମେଣ୍ଟ କରିକିନା ଆପଣ ଅର୍ଡ଼ର ଦେଇକିନା ଯାଇପାରବେ। ଆମେ କିଛି ଦିନ ଭିତରେ ଷ୍ଟିଚ୍ କରିକିରି ଆପଣଙ୍କୁ ଇନଫର୍ମ କରମୁ, ଫିର୍ ଆସିକିନା ନେଇପାରବେ। ଆଉ ଯେନ୍ ମାନେ ଅନଲାଇନ୍ ବି ବୁକିଂ କରବାକେ ଚାହୁଁଛନ୍, ମାନେ ଆଭେଲେବୁଲ୍ ନାଇନ କହିଲେ ବୁକିଂ କରବାର୍ ଲାଗି ଚାହୁଁଛନ୍ ବି, ଟୋଟାଲ ପେମେଣ୍ଟ ହିଁ କରବାକେ ପଡ଼ବା। ବିନା ପେମେଣ୍ଟରେ ଆମେ ବୁକିଂ ନାଇଁ ରଖବାର୍। ଆଉ କ୍ୟାସ୍ ଅନ୍ ଡେଲିଭରି ନାଇନ, ଯାହା ବି ନେବେ ଅନଲାଇନ୍ ପେମେଣ୍ଟ କରିକି ଏକା ନେବେ। Thank you.